ତ ହେଲୋ, ହାଏ, ନମସ୍କାର, ଆର୍ ଗୋଟେ ମୋର୍ ବ୍ଲଗ୍‌କେ ମୁଇଁ ଆପଣମାନକେ ସ୍ୱାଗତ କରୁଛେଁ। ତ ଆଜି ଯିମା ଆମର୍ ଖେତ୍, ଯେନ୍ଟା କି ଖେତ୍‌ରୁ ଜଷ୍ଟ 200 ମିଟର ଗଲେ ଯେନ୍ଟା କି ବ୍ରିଜ୍ ଅଛେ, ତମକେ ବ୍ରିଜ୍ ବିନ୍ ଦେଖୁଛେଁ। ଆର୍ ଆମର୍ ଗାଁ ଯେନ୍ ଜଙ୍ଗଲ ପାଖେ ଡ୍ୟାମ୍ ବିନ୍ ବନୁଛେ, ଡ୍ୟାମ୍ ବିନ୍ ଦେଖୁଛେଁ। ତ ଏବେ ଅଛେଁ ମୁଇଁ ଆମର୍ ଘରେ, ଦେଖି ପାରୁଥିବ, ଏଟା ହେଲା ଆମର୍ ଘର୍। ଆରୁ ଇ ପାଖେ ଅଛେ ମୋର୍ ବାଇକ୍, ତ ବାଇକ୍ ଏବେ ନେଇ କରୁଛେଁ, ତ ଯିମା, ଚାଲ। ତ ଫାଇନାଲି ଗାଇଜ୍, ଆମେ ପହଞ୍ଚି ଗଲୁ ଯେନ୍ଟା କି ଆମର୍ ଖେତ୍। ତ ଚାଲ, ମୁଇଁ ତମକେ ଦେଖୁଛେଁ ଆମର୍ ଖେତ୍। ଆର୍ ଜଷ୍ଟ ତା 200 ମିଟର ଅଗକେ ଗଲେ ଅଛେ ଇ ସାଇଡ୍, ଯେନ୍ଟା କି ବ୍ରିଜ୍ ଅଛେ ଇ ସାଇଡ୍। ତ ଚାଲ, ମୁଇଁ ତମକେ ଦେଖୁଛେଁ ଆମର୍ ଖେତ୍। ଆରୁ ଏଟା ବଏଲ୍ ଆଏସି, ଯେନ୍ଟା କି ଆମର୍ ଧାନ୍‌କେ ଖେଇ ଦେସି। ତ ଆମେ ଇ ପାଖେ ବନେଇଛୁଁ, ଏଟା ଗୁଫା ଗୁଟେ ବନେଇଛୁଁ। ତ ଦେଖି ପାରୁଥିବ, ଏଟା ହେଲା ଆମର୍ ଗୁଫା, ହେଲେ କି ଜଗି କରି ଆମେ ଜଗସୁଁ। ତ ଚାଲ, ଦେଖୁଛେଁ ଆମର୍ ଖେତ୍। ତ ଦେଖୁଥିବ, ଏଟା ଗୁଟେ ହେଲା ଆମର୍ ଖେତ୍, ଯେନ୍ଟା କି ପୁରା ରୋଡ୍ ନୁ ଲାଗି କରି ଅଛେ। ଆରୁ ଏଟା ହେଲା ଆର୍ ଗୁଟେ ଖେତ୍। ଆମର୍ ଇ ପାଖେ ଦୁଇଟା ଏକା ଖେତ୍ ଅଛେ। ତ ଦେଖୁଥିବ, ଆମର୍ ଧାନ୍ ତ ହେଇଗଲାନେ, ଏଇ ଡଲିଟା ଗୁଟେ ନାଇଁ ହେବାର୍, ହେଟା ତ ହେଇଗଲାନେ। ତ ଏଇଟା ଏବେ ଯେନ୍ ଆମର୍ ଗାଁ ଡ୍ୟାମ୍ ବନୁଛେ, ତ ଅଗଲେ ଚାଷ୍ କରୁଁ ଗୁଟେ ଥର ଏକା, ତ ଏବେ ଯେନ୍ଟା କି ଦୁଇ ଥର ହେବା। କେନ୍ତା ବଲ, ଏବେ ଏଇଟା ଆମର୍ ନୂଆ ପାନି ଟ୍ୟାଙ୍କ ଯେନ୍ଟା କି ବସା ହେଇଛେ, ତ ଏବେ ହେଟା ପେନ୍ ଚାଲବା, ଖରା ମାସେ ବିନ୍ ଚାଷ୍ ହେବା ଏବେ। ତ ଆମର୍ ଏବେ ଡବଲ୍ ଚାଷ୍ ହେବା। ତ ଇଟା ହେଲା ଆମର୍ ଧାନ୍ ଯେନ୍ଟା କି ପାଚି ସାରଲାନେ, ଆର୍ ଜଷ୍ଟ, ହଁ, ପାଚି ସାରଲା ବଲବାଟା ନା, ଇଟା ଯେନ୍ଟା କି ଆର୍ 15-20 ଦିନ୍ ଲାଗ୍ବା। ତ ଚାଲ, ମୁଇଁ ତମକେ ଏବେ ନେଇକରି ଯିବି। ତ ଚାଲ ଯିମା ଆମେ, ଯେନ୍ଟା କି ଏବେ ଧାନ୍ ଡଲେରେ ଥିଲୁଁ, ତ ଏବେ ଯିମା ବ୍ରିଜ୍। ବ୍ରିଜ୍‌କେ ଯିକରି ମୁଇଁ ତମକେ ଦେଖୁଛେଁ ଆମର୍ ଗାଁର ବ୍ରିଜ୍, ଆର୍ ଯେନ୍ଟା କି ଜଙ୍ଗଲ ଅଛେ, ତାର୍ ଜଙ୍ଗଲ ତାର୍ ସାଇଡ୍‌ରେ ଅଛେ, ଯେନ୍ଟା କି ଏବେ ନୂଆ ଡ୍ୟାମ୍ ବନ୍ଧା ହଉଛେ। ତ ଚାଲ ଯିମା। ତ ଫାଇନାଲି ଗାଇଜ୍, ଆମେ ପହଞ୍ଚି ଗଲୁ ବ୍ରିଜ୍, ଯେନ୍ଟା କି ଦେଖି ପାରୁଥିବ, ଏଟା ଆମର୍ ଗାଁର ବ୍ରିଜ୍। ତ ଇ ବାଟେ ଯାଏସି ସିନାପାଲି, ଆର୍ ଇ ବାଟେ ଯାଏସି ଯେନ୍ଟା କି ବରଗାଁ, ଆମର୍ ଗାଁ। ତ ଚାଲ, ଭିଉ କେନ୍ତା ଅଛେ ଯେ ମୁଇଁ ତମକେ ଦେଖୁଛେଁ। ତ ଦେଖ, ଏଟା ହେଲା ଉଦନ୍ତୀ ନଦୀ, ଆରୁ ସେ ଜଙ୍ଗଲ ନାଇଁ ଦିଶୁଛେ କେଁ? ହେ ଜଙ୍ଗଲ ଜଷ୍ଟ ସାଇଡ୍‌ରେ ଏକା ଏବେ ଯେନ୍ଟା କି ଡ୍ୟାମ୍ ବନୁଛେ। ଆରୁ ଇ ସାଇଡ୍ ହେଲା, ଇ ବାଟେ ଅଛେ ସିନାପାଲି, ଯେନ୍ଟା କି ଏ ପାଖେ ଅଛେ ସିନାପାଲି। ତ ଯେନ୍ ଡୁଙ୍ଗର୍, ଏଇଟା ଗୋଟେ ବଡ଼୍ ଡୁଙ୍ଗର୍ ଏ, ଆର୍ ତାର୍ ସାଇଡ୍‌ରେ ଆର୍ ଗୋଟେ ସେ ଛୋଟିଆ ଯେନ୍ଟା କି ଡୁଙ୍ଗର୍ ଗୋଟେ ଅଛେ, ତ ସେଟାକେ ଜୋଟି କରି ଏଟା ଡ୍ୟାମ୍ ବନା ହଉଛେ। ତ ଚାଲ, ମୁଇଁ ତମକେ ଦେଖୁଛେଁ ଡ୍ୟାମ୍। ତ ଦେଖି ପାରୁଥିବ, ଯେନ୍ଟା କି ଆମେ ଏବେ ଆସ୍ଲୁ ଆମର୍ ଗାଁ ଡଗରି ବୁଢ଼ୀ ଇଷ୍ଟ ଦେବୀ ଯେନ୍ଟା କି ମନ୍ଦିର୍ ପାଖେ। ତ ଦେଖି ପାରୁଥିବ, ମୋର୍ ପଛ୍ ଫାଲ୍ ଅଛେ ଯେନ୍ଟା କି ଗେଟ୍, ତାର୍ ଭିତରେ ଅଛେ ଯେନ୍ଟା କି ମନ୍ଦିର୍। ତ ଏବେ ତ ଫିଲହାଲ୍ ଗେଟ୍ ବନ୍ଦ ଅଛେ, ତ ଭିତରକେ ନାଇଁ ସମୁନେ, ବାହାରୁ ଏକା ଟିକେ ଦେଖୁଛେଁ। ଆର୍ ଯେନ୍ଟା ତମକେ ନାଇଁ କହିଥିଲି, ଏ ଜଙ୍ଗଲ ପାଖେ ଏକା ଅଛେ ଯେନ୍ଟା କି ଡ୍ୟାମ୍ ଯେନ୍ଟା ବନୁଛେ। ତ ଚାଲ, ମୁଇଁ ତମକେ ଡ୍ୟାମ୍ ପିନ୍ ଦେଖୁଛେଁ। ତ ଇଟା ହେଲା ଗେଟ୍, ଯେନ୍ଟା କି ଦେଖି ପାରୁଥିବ। ତ ଭିତରେ ପାର୍କ ପିନ୍ ବନା ହେଇଛେ, ଯେନ୍ଟା କି 2 ଏକର ନୁ ବନେଇଛେ, ଦେଖି ପାରୁଥିବ। ଏଟା ଅଛେ, ମନ୍ଦାର ଗଛ ଅଛେ, ପାର୍କ ପୁରା ବହୁତ ଭଲ୍ ଅଛେ। ଆର୍ ହେଟା ହେଲା ଯେନ୍ଟା କି ଏଟା ମା ଡଗରି ବୁଢ଼ୀଙ୍କର ତାଙ୍କର ମନ୍ଦିର, ଦେଖି ପାରୁଥିବ। ଭିତରେ ଅଛେ, ବହୁତ ବଡ଼ ଏରିଆ ନୁ ଯେନ୍ଟା କି ବନିଛେ। ତ ଚାଲ, ମୁଇଁ ତମକେ ନେଇ କରି ଯାଉଛେଁ, ଯେନ୍ଟା କି ଡ୍ୟାମ୍ ଦେଖାବି ଏବେ। ଚାଲ, ଆମେ ପହଞ୍ଚି ଗଲୁ ନା ଜଙ୍ଗଲ ପାଖେ। ତ ଇଟା ହେଲା ଜଙ୍ଗଲ, ଆର୍ ଏନ୍ତି ଜଷ୍ଟ ଇ ସାଇଡ୍‌ରେ ଏକା ଯେନ୍ଟା କି ଡ୍ୟାମ୍ ବନୁଛେ, ଦେଖି ପାରୁଥିବ, କେଡ଼େ ଡ୍ୟାମ୍ ବନା ହଉଛେ। ଚାଲ ଦେଖୁଛେଁ। ତ ଏଇଟା ହେଲା ଆମର୍ ଗାଁର ଜଙ୍ଗଲ, ଏଇଟା ଉଦନ୍ତୀ ନଦୀ, ଦେଖି ପାରୁଥିବ। ତ ଏଇଟା ହେଲା ଡ୍ୟାମ୍, ଦେଖି ପାରୁଥିବ କେଡ଼େ ନି କେଡ଼େ ଡ୍ୟାମ୍ ଗୁଟେ ବନା ହଉଛେ, ଯେନ୍ଟା କି ଏବେ ପାଏନ୍ ପୁରା ଷ୍ଟକ୍ ରହେବା। ତ ନଜାରା ଦେଖ କେନ୍ତା ପୁରା ଅଛେ, ସିଆଡ଼େ ଜଙ୍ଗଲ ଦିଶୁଛେ, ଯେନ୍ ଫାଲେ ଦେଖ ଜଙ୍ଗଲ ଏକା ଜଙ୍ଗଲ। ସେଟା ହେଲା ଜଙ୍ଗଲ, ସେଟା ଗୁଟେ ବି ଜଙ୍ଗଲ। ଆର୍ ହେଦେ ଯେନ୍ଟା କି ତମକେ ଡୁଗରି ବୁଢ଼ୀ ମନ୍ଦିର ଦେଖାଲି, ଏଟା ଡୁଗରି ବୁଢ଼ୀ ମନ୍ଦିର। ତ ଦେଖି ପାରୁଥିବ, ଏଟା ଯେନ୍ଟା କି ଡ୍ୟାମ୍ ବନୁଛେ, ସେ ଦୁଇଟା ବଡ଼ ବଡ଼ ଟ୍ୟାଙ୍କ ଦିଶୁଛେ। ହେ ଟ୍ୟାଙ୍କ ନୁ ଯେନ୍ଟା କି ମାଲ୍ ମସଲା କେନ୍ଟା ବନେସନ୍ ଆର୍ ନେଇ କରି ଡାଲସନ୍। ତ ପୁରା କ୍ୟାମ୍ପ ଗୋଟେ ବସିଛେ, ବଡ଼ଟା କ୍ୟାମ୍ପ। ତ ଲୋକ୍ ମାନେ ବି ବହୁତ ଅଛନ୍, ଯେନ୍ଟା କି 100-200 ଉପରେ ଅଛନ୍। ତ ଏଟା ହେଲା ଡ୍ୟାମ୍, ଦେଖୁଥିବ ପୁରା କେଡ଼େ ନି କେଡ଼େ ଡ୍ୟାମ୍ ଗୋଟେ ବନା ହଉଛେ। ତ ପାଏନ୍ ଯଦି ରହେଲା ବେଲେ କେତେ ନି କେତେ ପାଏନ୍ ରହେବା ଭାବ। ଦେଖୁଥିବ ପୁରା 12ଟା, ହଁ, 12ଟା କି 10ଟା ଗେଟ୍ ଅଛେ। ତ ହେ ଫାଲେ ଜେସିବି କାମ୍ ପିନ୍ ଚାଲିଛେ, ଦେଖୁଥିବ। କେଡ଼େ କେଡ଼େ ଗେଟ୍ କରାହେଇଛେ। ତ ଚାଲ, ମୁଇଁ ତମକେ ଉପର ନୁ ଦେଖୁଛେଁ। ତ ଦେଖି ପାରୁଥିବ, ଏବେ ଆମେ ଯେନ୍ଟା କି ଉପର ପଲେଇ ଆସ୍ଲୁ ନା, ମୋର୍ ପଛ୍ ଫାଲ୍ ଦିଶୁଥିବା ଯେନ୍ଟା କି କ୍ୟାମ୍ପ। ତ ହେଲେ କି ମେସିନ୍ ଗୋଟେ ଚାଲିଛେ, ଯେନ୍ଟା କି ଘେର୍ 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 କରୁଛେ। ଦେଖି ପାରୁଥିବ, ଏଇଟା ହେଲା ମେସିନ୍, ବହୁତ ଆବାଜ ଦଉଛେ। ତ ଏଇଟା ହେଲା ସେ କ୍ୟାମ୍ପ, ଯେନ୍ଟା କି ବସିଛେ, ଗାଡ଼ି ମଟର କେତେ କେତେ ଅଛେ। ତ ସେ ଫାଲେ ଲୋକମାନେ ରହେସନ୍। ତ ଏବେ ଆମେ ଉପରକେ ଯାଉଛୁଁ। ତ କେଡ଼େ ନି କେଡ଼େ ବଡ଼ ଡ୍ୟାମ୍ ହେ ଦେଖ ଆମର୍ ଗାଁ। ଯଦି ବନଲା ବେଲେ ବହୁତ ବନୁଛେ ନା, ତ ବହୁତ ବଡ଼ ଆକାରରେ ବନୁଛେ। ତ ଆମର୍ ଇନ ପାର୍କ ଫାର୍କ ପିନ୍ ହେବାର୍ ଏବେ ଅଛେ। ତ ପାର୍କ ହେଲେ ବହୁତ ଭଲ୍ ଲାଗ୍ବା। ତ ଦେଖି ପାରୁଥିବ ଆମର୍ ଜଙ୍ଗଲର ଭ୍ୟୁ, ତ ଦେଖୁଛେଁ। ଏଟା ହେଲା ଯେନ୍ଟା କି ସେ ଫାଲେ ଦାଦା ମାନେ ପାଏନ୍ ଦଉଛନ୍, ଆର୍ ଏ ବାଟେ ଜେସିବି ଗାଡ଼ି ଗୋଟେ ତାର୍ କାମ କରୁଛେ। ପୁରା କେନ୍ତା ଅଛେ ଦେଖ, ଏ ବାଟେ ବି କେଡ଼େ ବଡ଼ ଆକାରରେ ପୁରା ବନୁଛେ। ତ ମୋର୍ ଭିଡ଼ିଓ ଏତ୍କିରେ ଏକା ଏଣ୍ଡ କରୁଛେଁ ନା। ତ ଲାଇକ୍, ସବସ୍କ୍ରାଇବ୍ ଆର୍ ସେୟାର କର, ଆର୍ ଗୁଟେ ଏନ୍ତି ଭିଡ଼ିଓ ଦେଖବାର୍ ଲାଗି। ତ ଆର୍ ଗୁଟେ ବ୍ଲଗ୍‌ରେ ମିଲମା।